ନମସ୍କାର, ମୁଇଁ ଶ୍ୟାମଲ, ସମ୍ବଲପୁର ଟିଭିରେ ସମସ୍ତଙ୍କର ସ୍ୱାଗତ କରୁଛେଁ। ବେଲେ ଗୁଟେ ପ୍ରୋବ୍ଲେମଟେ ମୋର୍ ନଜରରେ ଆସ୍ଲା, ହେଥିଲାଗି ଭିଡିଓଟା ବନଉଛେଁ। ମୁଇଁ ଇହାଦେ ଇ ଭିଡିଓଟା ସୁଟ୍ କରୁଛେଁ ସେଣ୍ଟ ପାର୍କରେ, ସମ୍ବଲପୁର ସେଣ୍ଟ ପାର୍କ, ଗୋଲବଜାରର ପାଖେ। ଭଲ୍, ଇହାଦେ ସେଣ୍ଟ ପାର୍କର ଟିକେ ହାଲତ ସୁଧରି ଗଲାନ, ଭଲ୍ ଦିଶୁଛେ ପାର୍କଟା। ବେଲେ ମୁଇଁ କେନ୍ଟା ନୋଟିସ୍ କଲି ଯେ ସେଣ୍ଟ ପାର୍କରେ ମୁଇଁ କିଛି ଦିନ ଆଗୁ ଇନକ୍ୱାରି କରିଥିଲି ଯେ ମେଣ୍ଟେନାନ୍ସ ଯେନ୍ ଅଛେ, ସେଲ୍ଫ ହେଲ୍ପ ଗ୍ରୁପ୍କେ ଦିଆହେଇଛେ। ପହଲା ତ ମୁଇଁ କହେମି ପହରା ଚ୍ୟାନେଲ୍କେ। ପହରା ଚ୍ୟାନେଲ୍ରେ ଦେଖଲେ ଲାଗ୍ସି ଯେ ଇ ଯେନ୍ ସେଲ୍ଫ ହେଲ୍ପ ଗ୍ରୁପ୍ର ଯେନ୍ ସ୍କିମ୍ ଅଛେ, ଇଥି ସମ୍ବଲପୁରର ସବୁ ଲେଡ଼ିଜ୍ ମାନେ ବହୁତ ଖୁସ୍ ଅଛନ୍, ସମସ୍ତଙ୍କୁ ଚାକିରି ମିଲିଗଲାନ, ସମ୍ବଲପୁରରେ ପୁରା ବେରୋଜଗାରୀର ସମସ୍ୟା ସରିଗଲାନ ବୋଲିକରି। ମତେ ତ ହ୍ୟାପି, ଖୁସ୍ ସେଲ୍ଫ ହେଲ୍ପ ଗ୍ରୁପ୍ ନାଇଁ ଦେଖିପାରିଲି ମୁଇଁ, ଖୁଜୁଛେଁ ମୁଇଁ। ତାଙ୍କର୍ ଭିଡିଓ ଦେଖ୍ସି ବେଲେ ଲାଗ୍ସି ଭାଇ, ଇମାନଙ୍କୁ ତ ମୁଇଁ କେନୁ ଖୁଜ୍ମି, ମାନେ ଏମାନେ ଏତ୍କି ଖୁସ୍ ଦିଶୁଛନ୍, ପୁରା ଆଡଭର୍ଟାଇଜ୍, ଗଭର୍ନମେଣ୍ଟ ଆଡଭର୍ଟାଇଜ୍ ବାଗି ଲାଗ୍ସି ସେ ଭିଡିଓ ମାନେ ତାଙ୍କର୍। କିନ୍ତୁ ସେଣ୍ଟ ପାର୍କରେ ଯେନ୍ ସେଲ୍ଫ ହେଲ୍ପ ଗ୍ରୁପ୍ କାମ କରୁଛନ୍, ପହଲା ଲାଷ୍ଟ ଟାଇମ୍ ମୁଇଁ ପଚରିଥିଲି ବେଲେ 10ଟା ଲେଡ଼ିଜ୍ ଥିଲେ, ଆର୍ ପୁରା 10ଟା ଲେଡ଼ିଜ୍କେ ମାସକୁ 10,000 ମିଲେ, 1000 1000 ପର୍ ହେଡ୍ ମିଲେ। 2-3 ମାସ ମୁଇଁ ନାଇଁ ଆସି, ଆଜି ଆସ୍ଲି, ଗୁଟେ ଲେଡ଼ିଜ୍ଟେ ଇନୁ ପାଏନ୍ ଦଉଥିଲା। ମୁଇଁ ତାଙ୍କୁ ତାଙ୍କର୍ ହାଲଚାଲ୍ ଜାନବାର୍ ଲାଗି ପଚରାଲି, କାଣା ହାଲଚାଲ୍ ଅଛେ, ଆଉ ପଇସା ପତର୍ ଟାଇମ୍ରେ ମିଲୁଛେ କାଁ? ସେ ମତେ କହେଲା 3 ମାସ ହେଲା ତାଙ୍କୁ ପଇସା ନାଇଁ ମିଲବାର୍। ସେମାନେ ବହୁତ ଆଶାରେ 3 ମାସ ପୁରା ଇନୁ କାମ କରୁଛନ୍, 3 ମାସକେ 3 ମାସ, କିନ୍ତୁ 3 ମାସ ହେଲା ତାଙ୍କୁ ପଇସା ନାଇଁ ମିଲବାର୍। ଚେଷ୍ଟା ଚଲେଇଛନ୍ ଯେ ମିଲୁ ବୋଲିକରି। ଆଜି ଇ ପାର୍କରେ କିଛି ବି ଝମେଲା ହେସି, ମୁଇଁ ମଝି ମଝିରେ ଭିଡିଓ ଛାଡ଼ି ଦେସି କି ଇ ପାର୍କ ଖରାପ ଦିଶୁଛେ, ମେଣ୍ଟେନ୍ ନାଇଁ ହେବାର୍ ବୋଲିକରି। କିନ୍ତୁ ଯେନ୍ମାନେ ମେଣ୍ଟେନ୍ କରବାର୍ ଇଟା ଦାୟିତ୍ୱ ନେଇଛନ୍, ତାଙ୍କୁ ପଇସା ତ ଦେବାର୍ କଥା ନା। ତ ମୁଇଁ ମ୍ୟୁନିସିପାଲିଟି ଯଦି ଭିଡିଓ ଦେଖୁଛ କି ସମ୍ବଲପୁର କଲେକ୍ଟର ଯଦି ଭିଡିଓ ଦେଖୁଛ କି ଯେନ୍ମାନେ ବି ଇ ସବୁ ଟାଇପ୍ର କାମରେ ସୋସିଆଲ ୱାର୍କ କରସ, ମୁଇଁ ହାତ ଯୋଡ଼ି କରି କହୁଛେଁ, ପ୍ଲିଜ୍ ଇମାନଙ୍କର ଯାହା ବି ପଇସା ପେଣ୍ଡିଂ ଅଛେ ରିଲିଜ୍ କର। ଗରିବ ଲୋକମାନେ ଅନ୍ ଇମାନେ, ବହୁତ ଗରିବ ଅନ୍। ଆମେ ଯଦି ଇମାନଙ୍କୁ ଦୁଖୀ ରଖମା ବେଲେ ଆମର୍ ପାର୍କ ଖରାପ ହେଇଯିବା। ଟାଇମ୍ରେ ପଇସା ଦିଅ, କାଣା ଅସୁବିଧା ଅଛେ? ଆର୍ ତାପରେ ଝମେଲା କାଣା? ପହଲା ଏତ୍କି ବଡ଼ ପାର୍କ ମେଣ୍ଟେନ୍ କରି 10 ଲୋକ୍ ଥିଲେ, ଇହାଦେ ପାଞ୍ଚ ଲୋକ୍ କରିଦେଇଛନ୍। ବେଲେ ପାଞ୍ଚ ଲୋକ୍ କରବାର୍ ଲାଗି ତାଙ୍କୁ ହିଁ ଲାଭ ହେବା ଯେ ପାଞ୍ଚ ଲୋକ୍ ଥିବେ ବେଲେ ସେ 10,000 ଯେନ୍ ମାସକୁ ପାଇବେ, 2-2 ହଜାର ପର୍ ହେଡ୍ ହେଇଯିବା। ପହଲା 1000 1000 ପର୍ ହେଡ୍ ହଉଥିଲା। ଆର୍ ତୁମେ ନିଜେ ଭାବ, ଯଦି ମାନେ ଇ କାମ ହିଁ କରସନ୍ ବେଲେ 1000 1000 ଟଙ୍କାରେ କାଣା ହେବା ମାସକୁ ଆଜି ଡେଟ୍ରେ? ଆର୍ ଇହାଦେ ବି 2-2 ହଜାରେ କାଣା ହେଇଯିବା ଆଜି ଡେଟ୍ରେ? ଫିର୍ ବି ଗରିବ ଲୋକ୍ 2000 ହେଲେ ପାଉନ୍। ଯେନ୍ମାନେ ବି ଭିଡିଓ ଦେଖୁଛ, ସେୟାର କର, କମେଣ୍ଟ କର, ଏ ବିଷୟରେ ତୁମେ କାଣା ଭାବୁଛ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପକ, ଆଉ ପ୍ଲିଜ୍ ଏମାନଙ୍କର ହେଲ୍ପ କର। ଆଉ ମୁଇଁ ବହୁତ ଜଲ୍ଦି ଟ୍ୱିଟରରେ ଏଇଟା ଟ୍ୟାଗ୍ କରମି ଆମର ସବୁ ଗଭର୍ନମେଣ୍ଟ ଅଥରିଟିଜ୍ ମାନଙ୍କୁ। ଆଉ ମୁଇଁ ଅପିଲ୍ କରୁଛେ, ହାତ ଯୋଡ଼ିକରି ଅପିଲ୍ କରୁଛେ, ପ୍ଲିଜ୍। ଆଉ ଯେନ୍ ବି ସେଲ୍ଫ ହେଲ୍ପ ଗ୍ରୁପ୍ ମାନେ ଏଇ ଭିଡିଓ ଦେଖୁଛ, ତୁମର ବି ଏନ୍ତା ସମସ୍ୟା ଅଛେ, ମୋର୍ ସାଙ୍ଗେ ହ୍ୱାଟ୍ସଆପ୍ ନମ୍ବର ସ୍କ୍ରିନ୍ରେ ଦେଇଦେଲି, 8763056968, ମୋର୍ ସାଙ୍ଗେ ହ୍ୱାଟ୍ସଆପ୍ରେ କଣ୍ଟାକ୍ଟ କର, ମୁଇଁ ତୁମର ଭିଡିଓ ବନାମି। ତୁମକୁ କିନ୍ତୁ ଭିଡିଓରେ କହବାକେ ପଡ଼ବା। ଲାଜ କଲେ ନାଇଁ ହୁଏ, ମୁଇଁ ଏକଲା କହେଲେ ନାଇଁ ହୁଏ। ଏକଲା କେତେ କହେମି? ଆଜ୍ ମୁଇଁ କହିଦେଲି, କାଲକେ କିଏ ଗୁଟେ ପଚରେଇ ଦେବା ସେ ଲେଡ଼ିଜ୍ ମାନଙ୍କୁ, ତୁମେ କହିଥିଲ କାଏଁ? ସେମାନେ ମନା କରିଦେବେ ବେଲେ କେନ୍ତା ହେବା? ଲୋକ୍ କହେବେ ମୁଇଁ ପ୍ରୋପାଗାଣ୍ଡା କରୁଛେଁ। ମୋର୍ ଖାଲି ଗୁଟେ ହିଁ ଟାର୍ଗେଟ୍ ଏ, ମୋର୍ ଆଖପାଖର ଦୁନିଆର ଲୋକ୍ ଖୁସି ରହୁନ୍। ମୁଇଁ ଯେତ୍କି ଦୁଃଖ ମୁଇଁ ଦେଖି ପାରସି, କେହି ଦୁଖୀ ନାଇଁ ରହୁନ୍। ମୁଇଁ ଯାହା ସମସ୍ୟା ଦେଖି ପାରସି, ମୋର୍ ଦ୍ୱାରା ଯେତ୍କି ହେଇପାରବା, ମୁଇଁ ସଲ୍ଭ କରେଁ। ଆର୍ ପଜିଟିଭ୍ ପଜିଟିଭ୍ ଷ୍ଟୋରି ମାନେ ଅଛେ, ଲୋକମାନଙ୍କର ସାଙ୍ଗେ ସେୟାର କରେଁ। ଆର୍ ନେଗେଟିଭ୍ ନେଗେଟିଭ୍ ଷ୍ଟୋରି ଅଛେ ବେଲେ ଲୋକମାନଙ୍କୁ ଏକ୍ସପୋଜ୍ କରେଁ କି ଦେଖ, ଏମାନଙ୍କର ସାଙ୍ଗେ ଏନ୍ତା ଅତ୍ୟାଚାର ହେଇଛେ ଆର୍ ଏମାନଙ୍କର ଲାଗି ହେଇଛେ। ଆମର୍ ସମ୍ବଲପୁର ଟିଭି ହେତ୍କି କାମ କରୁଛେ। ଆଉ ଫିର୍ କଳାକାର ଆଉ ଇ ସବୁ ତ ଅଛନ୍, ଇଣ୍ଟରଭ୍ୟୁ ଫିଣ୍ଟରଭ୍ୟୁ ବିଲକୁଲ ଆପଣଙ୍କର ମାନଙ୍କର ଲାଗି ଆନୁଥିମି, ଇନ୍ସପିରେସନ୍ କରବାର୍ ଲାଗି। ମୁଇଁ ଶ୍ୟାମଲ, ଆଜି ଲାଗି ବେଶ ଏତ୍କି। ନମସ୍କାର, ଦେଖା ହେବା ନେକ୍ସଟ ଭିଡିଓରେ। କେନ୍ତା ଲାଗଲା ଭିଡିଓ ଜନାବ।